ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆଉ ଦେଖିପାରୁଥିବ, ଆଜି ବନ୍ଧ ପୁରି ଯାଇଛେ କେନ୍ତା। ଆଉ ଏଇଟା ସବେ ଦେଖି ଆସନ୍, ବନ୍ଧ ପୁରଲା ଅଛେ। ହେଗର ପାଇପ୍ ଦେଖ, ଉପଲିଛେ। ମୋଟର ଥିଲା ବୋଲେ ହେବେ ନା। କାଣା ସାପ୍ ଯାଉଛେ କି, କାଣା ଯାଉଛେ କାଁ ହେଟା? ସାପ୍ ଗଲା ଭଲିଆ ଦିଶୁଛେ ଯେ। ପୁରା ନାଇଟ୍‌ରେ ଏକା ବର୍ଷାରେ ଫୁଲ୍ ହେଇଯାଇଛେ। ଡଙ୍ଗରର ଭ୍ୟୁ। ଆରକେ ଟିକେ ଚାଲ, ତମକେ ଏନ୍ତା ବର୍ଷା ହେଲା ଯେନେ ଦେଖଉଛେ, କେନ୍ତା ଡଙ୍ଗରର ସିନ୍ ମସ୍ତ ଦିଶୁଛେ ଯେ। ଦେଖ ଗାଇସ୍, ଇଟା ଗୁଟେ ରାତିର ବର୍ଷାରେ ପୁରା ଫୁଲ୍ ହେଇଯାଇଛେ ବନ୍ଧ। ଇଆଡ଼େ ଯେଇ ନି ହୁଏନ ରାସ୍ତାରେ, ହେଟା ପିଲାମାନେ ଅଛନ୍। ଆଉ ଏଇଟା ଅଛେ ଇନ। ଯେଇ ହେବା କି ନି? ସତ ନାଇଁ ଯେଇ ହୁଏ କେଁ? ନାଇଁ ଯେଇ ହୁଏ, ଚାଲ। ମୁଇଁ ଗଲାନ। ବନାଇ ଯାଉଛି ଯେ ଭିଡିଓ। ଚାଲ ଦେଖମା କେନ୍ତା ଖତରନାକ ହେଇଛେ। ଇଆଡ଼େ କେନ ପରେ ଯେଇ ନି ହୁଏ ରାସ୍ତା ବୋଲଛନ୍ ବାବୁ। ଦେଖ ଗାଇସ୍, ଇଟା ରାସ୍ତା, ଇଟା ଆମେ ଯାଏସୁଁ ରାସ୍ତା ଦି। ଦେଖ, ପାଏନ୍ ହେଇଯାଇଛେ ଫୁଲ୍ ଆରୁ ଇଟା ଅବସ୍ଥା ଖରାପ। ଇନର୍ ଯେନ୍ ଆର୍ ଅଛେ ନା, ଇ ଆର୍ ଥି ଯିବାରଟା, ଇ ଆର୍ ଜନା ନାଇଁ ପଡ଼େ। କିଏ ଗୁଟେ ଯାଇଥିଲା ନା ଆର୍ ପଡ଼ି ଯାଇଥିଲା ପରେ। ଖୁବ୍ ଖତରା ହେଇଛେ ରେ। ଇଟା ଚାଲବାର୍ ରାସ୍ତା ହେ। ଗୁଟେ ରାତରେ ଫୁଲ୍ ହେଇଯାଇଛେ ବେଲେ କମ୍ ହେ। ଯାଇ ପାରବ କେଁ ନାଇଁ? ଏଠି ପଡ଼ବ। କିଏ ଗୁଟେ ଯାଇଥିଲା, ପଡ଼ିଗଲା ପରେ। ନାଇଁ, ଯେ ହେବା, ଏଇ ତରା ତରା ଭଲସେ ଯିବା, ଏଇ ଅମରି ଅମରିରେ ଯିବା ବେଲେ ଯେ ହେବା। ନାଇଁ, ଯେ ହେବା, ହେ ଅମରିକେ ଧରି ଧରି ଯାଏ ନା। ସେନ ଫେର୍ ଆର୍ କଟିଛେ ନା। ହେଁ, କେନ୍ ଜାଗାରେ? ସେ ଜାଗା, ସେ ବଡ଼ଟା। ଆମର ହେ ଏନ୍ତା ତରାଟା? ହଏ ପରେ। କେନ୍ ଜାନେ? ହେଆଡ଼େ ନି ଯିବାର ଯେ କିଏ ତ ହେଆଡ଼େ ବୋଲେ ଲାଗଲା। ଇନ ବି ଆର୍ କଟିଛେ, ଆର୍ ଏପଟେ ବି ଆର୍ କଟିଛେ। କାଁ କରି, ଇ ଆଡ଼ୁ ଏନ୍ତା କଲେ ବି ହୁଏ, ଇନି କାଁ ଖବର ଖବର। ଓଏ ତ, ସେ ଆଡ଼ୁ କେନ୍ଦ୍ର। ଦେଖ ଚାଲ ଟିକେ। ସେ ଦେଖ, ଚେଷ୍ଟା କର ଦେଖ। ସେ ପୁଲିଆ ପାଏନ୍ ଗଲେ ଉଠି ଯିବା ଏଟା। ହଏ। ବେଟା, ଇନ କଟି ଯାଇଛେ ବଏଲା କେ। ଓଏ ହୋ, ମୁଇଁ ଜାନୁଛେଁ ଯେ, ହେଟା ହେଲେ କହେବାର୍ ମୁଇଁ। ଓଏ, ବାଟୁ ଯିବୁ, ଦେଖ, ହାଁ? ନେଇ ଯିବୁ ସିନେ। କାଁ ହେଲା? କିଛି ନାଇଁ, ଯେ କବାଟ କାମ ମାରବ କେଁ? ନାଇଁ, ନାଇଁ, ଯା, ଟ୍ରାଏ କରିଦେ, କାଁ ଅଛି? ଯେ ବା, ତର ତର ଯେ ହେଇଛେ। ହଁ, ଯେ ହେବା ଯେ, କିଏ ଗୋଟେ ଯାଉଥିଲା ପରେ। ମୁଇଁ ତୋରା କି ଯାଇଛୁ, ଆମେ ଯାଇଛୁ। ବହୁତ ଖତରନାକ। ଗଲେ ନ, କିଏ କିଏ ଗଲେ ନ? ଯେ ହଉଛେ। ହଁ, ଯେ ଦେଖ ତ, ଦେଖମା, ଯେ ହଉଛେ କେଁ ଦେଖ। ଏ, ମୋର୍ ଛତାର ଟାଲ୍ କେ ବି ନେଇକରି ପଲେଇ ଯାଅ ତମେ ମାନେ, ମହା ମୁସ୍କିଲ ହେ। ସବୁ ଯାଉଛ କେଁ ସତେ? ଏ ଅଜୟ ବି ଯାଉଛ କେଁ ହୋ? ଏବେ ଆମେ ଯାଉଛୁ ଗାଇସ୍, ପାଏନ୍‌ରେ ଏଇଟା ପହଁରୁଛୁ, ହେଠି ବି ପାନି ପଡ଼ବାର୍ କଥା। ଏ, କଲେ କଲ୍, ଚାଲ, କଲେ କଲ୍। ଚାଲ। ଦେଖ ଏଇଟା। ଏ, ଅଜୟ, ମତେ ଛାଡ଼ି କରି ନେଇ ଯାଅ ହୋ, ପ୍ଲିଜ୍। ହାଁ? ପ୍ୟାଣ୍ଟ ଭିଜେଇ ଦେମା ନା କାଜେ ଏଇଟା। ପ୍ୟାଣ୍ଟ ଭିଜେଇ ଦେମା ନା କାଜେ ଏଇଟା। ଟିକେ ମୁଡ଼ି ଦେଇଥିତି କାଁ ବୋଲସି, ହାଁ? ବାह, ଖତରନାକ ଯାଉଛୁ ଗାଇସ୍, ଦେଖ। ତୁମେ ଦେଖିପାରୁଥିବ। ହାଁ? ଏ ବୁଆ। ଏ ଧୀରେ ଧୀରେ ଯିମା ୟାର। ଓହୋ। ଏ, ଏଇଟା ଅମରିକେ ଧରି ଧରି ଗଲେ ଯେ ହେଉଛେ ହୋ ଏଇଟା। ହାଁ? ଏଟା ଦେଖୁଛ କି ନି, କେନ୍ତା ପାଏନ୍ କେ ଲହକୁଛୁଁ, ବହୁତ ବର୍ଷା ହେଇଛେ, କେଚ କୁଚା ମାରି ଲାଗିବ ନା। କେନ୍ ଆଡ଼କେ? ଏଇଟା ତମେ ଯାଉଛ, ଯାଉଛ ନା ହୋ? ଗାଇସ୍, ମୋବାଇଲ ଫୋବାଇଲ ନି ପଡ଼ି ଯାଉ ବାକି। ଏ, ମୁଇଁ ଫସି ଯିମି ନ, ମୋଟା ଲୋକ ମୁଇଁ ଜାଦା ହେ। ତମେ ମାନେ ତ ପଳେଇ ଯିବ ୟାର। ଏ, ରହ, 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 ଏ, ଅଟକ, ତମେ ମାନେ। ଗାଇସ୍, ଏଟା ମଜା ମସ୍ତି କରୁଛୁଁ ଆମେ ଯେ ପାଏନ୍‌ରେ ଲହକୁଛୁଁ, ଏଟା ପୁରା ବୁଡ଼ି ବୁଡ଼ା ଗଲାନ। ଏ, ରହ, ରହ, ଏ, ତମେ ସ୍ପିଡ ବହୁତ ପଲଉଛ ୟାର। ଏନା ବୁଢ଼ା ସାପ୍ ଥିଲେ, କାଁ କାଁ ସାପ୍ ଥିଲେ ବି ବନେନ, ହେଁ? ଏଟା ଦେଖ, ହଜେ ମାନେ ପଲେଇ ଗଲେନ। ଆମେ ମାନେ ଏଇଟା ଏନ୍ତା ଏଇଟା କ୍ରସ୍ କରି କରି ହଉଛୁଁ। ଦେଖ, ମୁଇଁ ପ୍ୟାଣ୍ଟ ପୁଟା ଭିଜେଇ ଦେନି ନ ଏଇଟା। ହଏ, ଲୋକମାନେ ରହ ୟାର, ତମେ ତ ବୁଡ଼ି। ଦେଖ, ପୁରା ଏନ୍ତା ହେଇଯାଇଛେ ୟାର। ପୁରା ଖତରନାକ ଭିଜି ଯାଇଛେ, ଦେଖୁଛ ନି ପ୍ୟାଣ୍ଟ। ଏଟା ଦେଖ, ପୁରା ଫୁଲ୍ ହେଇଯାଇଛେ ଆର୍ ଆଗେ ବି ଲୋକମାନେ ଝୁରି ମାରୁଛନ୍ ଗାଇସ୍। ଗୁଟେ ରାତ୍‌ରେ ମାନେ ଏତେ ବଡ଼ ଜୋର ଭଲିଆ ଡିଜାଇନ୍ ଅଛେ ଆମର୍ ଗାଁର ବନ୍ଧ, ହେନ୍ତା ବି ଲମ୍ବା ଅଛେ, ଫୁଲ୍ ହେଇଯିବାଟା କମ୍ କଥା ନାଇଁ ସେ। ପୁରା ଇନୁ ସେ ଲହକା ଥି ଗୁଟେ ମହାନ ମୁସ୍କିଲ୍ ହେଇଗଲା। ଦେଖ, କେନ୍ତା ବର୍ଷା କେନ୍ତା ହେଇଛେ? ହାଁ? ଚିରି ଦଉଛେ ବହାଲ ଯେ ତାର କୁଦ କୁଦି। କତରା ବର୍ଷା ଗାଇସ୍, ଦେଖ ପୁରା। ହେତେ ଦିନ ବର୍ଷା ନି ହେଲା, ନି ହେଲା ବୋଲୁଥିଲେ। ଆଉ ଯେବେ ହେଲା ତ ବର୍ଷା ପୁରା ଫାଇନାଲି ଗୁଟେ ଦିନରେ ଏକା ପୁରା ଧୁରକୁଟା ବର୍ଷା ହେଇଗଲା। ଗୁଟେ ନାଇଟ୍ ହିଁ କାଫି ହେ, ହେତେ ଦିନ ବର୍ଷା ନି ହେଲାଟା, ଆଜି ପୁରା ବନ୍ଧକେ ପୁରା ଫୁଲ୍ କରିଦେଇଛେ। ଆଉ ବର୍ଷା ସବୁ ହାଲ ବେହାଲ କରିଦେବା, ଡୁଲି ଭଟା ନାଲ ଖାଲ ସବୁ ପେକ୍ କରିଦେବା ଗାଇସ୍। ଆଉ ଦେଖ, କମ୍ ବଡ଼ ଲମ୍ବା ହେଲେ କେଁ, ଆମର୍ ଗାଁର ବନ୍ଧ ତ ଗୁଟେ ନଦୀ ଭଲିଆ ଲାଗ୍ସି। ଫିଲ୍ କରବା ବେଲେ ପୁରା ସେ ଆଡ଼ୁ ପୁରା ସେ ତକ୍, ପୁରା ସେ ପିପଲ ଗଛ ଅଛେ ଇଆଡ଼େ ଏତେ ଦୂର। ତ ଦେଖି ପାରୁଥିବ, ଏଇଟା ରାସ୍ତା ତକ୍ ପୁରା ଫିଲ୍ ହେଇଗଲା। ଆଉ ଟିକେ ହେଇଯିବା ବେଲେ କ୍ରସ୍ କରିଯିବା ପାଏନ୍ ଇଆଡ଼କେ। ଆର୍ ଆମର୍ ଗାଁର ଏଇ ଦୃଶ୍ୟ ଏକା ବେଶୀ ଭଲ୍ ଲାଗ୍ସି, ପାଖେ ପାହାଡ଼ ଆଉ ପାଖେ ପାଏନ୍। ବନ୍ଧ ଆରୁ ପାହାଡ଼ର କମ୍ବିନେସନ୍, ମିଶ୍ରଣରେ ବହୁତ ଖୁବସୁରତ ଲାଗ୍ସି ଇ ଜାଗା। ମୁଇଁ ବି ଭିଡ଼ିଓ ଚକରରେ ଯାଉଛେଁ, ସେନୁ ତଲକେ ନି ଦେଖବାର୍ ନା, ମୁଇଁ ପଡ଼ି ଯାଇପାରେ ଗାଇସ୍, ସ୍ଲିପ୍ ହେଇଯିବା କେତେବେଲେ, କାଁ ଯେ ବେଲେ କି ଏନ୍ତା ଅଛେ। ଆଉ ନା ତ ଢୁଡାକେ ଭାଗି ଯିବୁ ଦେଖ। ମିଲଲେ ମୁଇଁ ପହଞ୍ଚେଇ ଦେମି ବୋଲିଏ। ଏନ ବି ଦେଖ ଖତରା। ଏଟା ଗୋଟେ ଦେଖ ଗାଇସ୍, ଓ ମାଇ ଗଡ୍, ଦେଖ ପୋଖରା। ଧରବୁ କେଁ ବୋ? କାଁ ହେଲା? ହାଁ? କଖନ ପୋଖରା? ଦେଖୁଛ କେନି ଗାଇସ୍, ଇଟା ତ ପୁରା କେନାଲ ଭଲିଆ ହେଇଯାଇଛେ, ସେ ଗୁଟେ ଚଢ଼ି ନି ପାରବାର। ଏଟା ଦେଖ, ପାଏନ୍ ହେଟା ହେଇଯାଇଛେ। ଆଉ ବହୁତ ଖତରନାକ ଶାନଦାର ହେଇଯାଇଛେ ଆଜି ମୌସମ। ଏଟା ଯେ ଗାଧି ଦଉଛନ୍ ଲୋକ୍ କେନାଲ ଭଲିଆରେ। ଏଟା ଉମେଶ ହଉଛେ, ଦେଖ ଉମେଶ। ଉମେଶ କାଣା ଘିଚି ନେଇ ଯାଉଛେ କାରେ? ଏମାନେ ତ ମଜା ମସ୍ତି କରି ଦଉଛନ୍ ଗାଇସ୍ ପୁରା। ଚାଲୋ, ଆର୍ ଆଗକେ ଦେଖଉଛେଁ ତମକେ କେନ୍ତା ମଜା କରୁଛନ୍ ଛୁଆମାନେ ଯେ। ମାଛ୍ ବି ମାରୁଛନ୍, ପାନି କେନାଲ ଭଲିଆ ହେଇଛେ, ଗାଧେଇ ଦଉଛନ୍ ପୁରା ଆରୁ। ହଁ? ଏ ରାହୁଲ ହେନ୍ତା କରି ଘିଚି ନେଇ ଯାଉଛେ କା? ଖତରା ଘିଚି ନେଇ ଯାଉଛେ ବୋଲସନ୍ ୟାର। ଚାଲ, ଆଜି ବ୍ଲଗ୍ ବି ଆମର ମଜା ବନିଗଲା ଗାଇସ୍, ମସ୍ତ ଲାଗଲା। ବର୍ଷା ଟିକେ ହେଲା କେ ସବେ ଖୁସ୍। ପିଲାମାନେ ବି ଗାଧି ଗୁଧା କରିକି ଯେନ୍ ଏନ୍ଜୟ କରୁଛନ୍ ଯେ କହିଲେ ନି ସରେ ଏଇଟା। ତମକେ ଦେଖେଇ ଦଉଛେ ଆମେ କେନ୍ତା କେନାଲ ଏଇଟା ପୁରା ନା, ଏଇଟା ଗୋଟେ ବି କେନାଲ ଭଳିଆ ଖୁବ୍ ଲମ୍ବା ଏକା ହେଇଯାଇଛେ। ଏଇଟା ରାମ ହଉଛେ, ଇହା ଦେଖ, ଏଇଟା ରାମର ଅବସ୍ଥା ଏଇଟା। ଇଟା ପୁରା କେନାଲ ଭଳିଆ ହେଇଯାଇଛେ ଗାଇସ୍, ଆଉ ବହୁତ ଦୂର ଏଟା ଏନ୍ତା ପଲେଇଛେ। ତ ଯେନ୍ ବନ୍ଧର ପାଏନ୍ ହଉଛେ ନା, ହେ ବନ୍ଧର ପାଏନ୍ ସବୁ ଇଆଡ଼େ ହେ ପୁଲିରେ ଆଏସି। ଆର୍ ହେ ପୁଲି ବି ଆଉ ଗୁଟେ ଦୁଇଟା ବର୍ଷା ହେଇଗଲେ ଢସ୍କି ଯିବା। ଯେନ୍ ପ୍ରକାର ଗୁଟେ ଜାଗା ପାଏନ୍ ହେସି, କାଣା ହେଲେ ସବୁ ପାଏନ୍ ମାନେ କି ଭାଙ୍ଗି ନେଇ ଯିବା, ବହୁତ ହାର୍ଡ ବର୍ଷା। ଆର୍ ଏଟା ତ, ଏଟା ବି ମହାନଦୀ ହେଇଗଲା, ବନ୍ଧ ତ ଅଲଗ, ଏଟା ଗୋଟେ ଫେର୍ ମହାନଦୀ ହେଇଗଲା ଗାଇସ୍। ଜାନଲ କି ନି? ସବୁ ମାଛ୍ ଇଆଡ଼କେ ପଲେଇଆବେନ ଗାଇସ୍। ଗାଇସ୍, ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ କରବାର୍ ନାଇଁ ଭୁଲବେ ଆଉ ସବସ୍କ୍ରାଇବ୍ କରିଦେବେ ମୋର୍ ଚ୍ୟାନେଲ୍କେ। ଆଉ ଦେଖୁଛ ଏଇଟା ପିଲା ଛୁଆମାନେ ମୋର୍ ପଛଆଡ଼େ ଦେଖି ପାରୁଥିବ। ଠିକ୍ ଅଛେ ଗାଇସ୍, ଆଜିର୍ ଲାଗି ଏତେ ଭିଡ଼ିଓ, ଗୁଟେ ଦିନରେ ବି ମେମୋରି ଫୁଲ୍ କରି ନି ପାରୁ। ଯେନ୍ମାନେ ବି ମୋର୍ ଭିଡ଼ିଓ ଦେଖସ, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ନି ଭୁଲବେ। ବାଏ, ଟେକ୍ କେୟାର, ଜୟ ହିନ୍ଦ।